ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ନମସ୍କାର। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ବଢ଼ିଆ ଅଛେ ଆଜ୍ଞା, ମା'ଙ୍କର ଦୟାରୁ। ଅଲରେଡ଼ି ମୁଇଁ ରେଡ଼ି ହେଇଗଲି ନା, ରେଡ଼ି ହେଇଗଲି ନା। ଆମେ ଗୁଟେ ମନ୍ଦିର୍ ଯିମା, ଯେନ୍ଟା କି ଅଛେ ଛତିଶଗଡ଼ ନେ। ଛତିଶଗଡ଼ ଏରିଆ, ଗାଁ ହେଲା ଘୋଗେର, ବମଲେଶ୍ୱରୀ ମନ୍ଦିର୍। ଆଉ ରଶ୍ମି, ଉନ୍ନତ, ବାବୁ ଆଉ ମୁଇଁ ତିନ୍ ଜଣ ଆମେ ଯିମୁ, ବାଇକ୍ରେ ଏକା ଯିମା। ତ ରିହାନ୍ସ କେନ ଅଛେ ଯେ ଦେଖିଦେମା ଟିକେ ଏବେ। ତାର୍ ଦାଦି ଧରିଥିଲେ ରିହାନ୍ସକେ, ଆଉ ବେର୍ ବାଟେ ନେଇଛନ୍, ସେମି ତୁଲୁଛନ୍ ବୋଧେ। ତ ଦେଖମା କାହିଁ ଯାଇଛନ୍ ଯେ ରିହାନ୍ସ ମାନେ। ଦେଖମା କେନ ଅଛେ ଯେ। ରିହାନ୍ସ ବାବୁ, କାହିଁ ଗଲୁ? ରିହାନ୍ସ ଦେଖେ ନାଇଁ ହେବାର୍, କେନ ଯାଇଛେ ଯେ ତାର୍ ଦାଦି ସାଙ୍ଗେ ବୁଲି। ବାବୁ, ଚିଲଉଛେ ନା? ଆଏ ଦେ, ରିହାନ୍ସ ବସିଛେ ନଗେ। ଏଟା ମା ସେମି ତୋଲୁଛେ। ଓଏ ରିହାନ୍ସ, ବାବୁ ଚିଲଉଛେ ଏଟା। ଏଟାକେ ବୁଲଉଥିଲେ ବଢ଼ିଆ ନା, ବସେଇ ଦେଲେ ରିଗ୍ ରିଗ୍ ହେଇଯାସି ନା। କେଁ ହେଲା? କେଁ ହେଲା? ହେଁ? ପୁରା ରିଗ୍ ରିଗ୍ ହେଇଯାଉଛେ ଯେ। ଚିଲଉଛେ ହେନ୍ତି କରି। ଆ, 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 ଆମର ଲୋ, ଆ। ଆ, ଆ। ଏନେ, ଏନେ। ଓଏ ରିହାନ୍ସ। ତାର୍ ଦାଦିକେ ଦେଖୁଛେ ନା ଖାଲି। ଏନେ ଦେଖ। ଏନେ, ଏନେ। ନି ଦେଖବାରେ ନେ। ତ ମା ସେମି ତୁଲୁଛେ। ସେମି ତୁଲି ଲାଗୁଛୁ କେଁ? ହଏ, କାଲ୍ ଫୋନ୍ କରିଥିଲା। ହଏ, ଟିକେ ତୁମ୍ ପଲା ଆଉ କେତେ କେତେବେଲେ ଛନା ଅଧେ ଏନ୍ତି କାନ୍ଦସି ନା। ଧର ସେମି ତୁଲ। ସେମି। ତୁଲି ଏକା ଦେବା ଟିକେ, ତୁଲବା ଏକା। ବାବୁ ସେମି ତୁଲୁଛେ। ସବୁ ସେମି ଗଛକେ କୁଟି ଦିଆ ହେଲା। କାଁ କରୁଛ ବିରି? ବୋଇର ଶୁଖଉଛ କେଁ? ରିୟାଂଶ ବାବୁ ସେମି ତୋଲି ଆସିଛେ, ଦେଖି ପାରୁଛନ୍ ଆପଣମାନେ। ତୋଲ, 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 ସେମି ତୋଲ। ଏ ଦେ, ଦେ, ଦେ। ଏ ଦେ, ଦେ, ଏଟା। ପତର କେ ଦେଖସି। ତୋଲ, ତୋଲ, ତୋଲ। ଧର, ଧର, ଧର। ଯା, ନାଇଁ ଆସବାର ନା ସେମି ତାର ହାତେ। ତୋଲା ବାବୁ, ସେମି ତୋଲା, ତୋଲା, ଫିକିଦେଲା। ଏ ରିୟାଂଶକେ ଗୁଧେଇ ଦେମୁ ଆରୁ। ହଏ? ଓହୋ। ରିୟାଂଶକେ ଗୋଧାମୁ କେ ଯିବି। କେ ହେନେ ଗୋଧାମୁ ନା ନେମୁ। ତ ଆମେ ଯିମୁ ଛତିଶଗଡ଼ ଘୋଗେର ଗାଁ ବମଲେଶ୍ୱରୀ ମନ୍ଦିର। ରିହାନ୍ସ, ତାର୍ ମା, ମୁଇଁ। ନାଇଁ ବାବୁ, ଆମେ ଯିମୁ ମନ୍ଦିର। ଆମେ ମନ୍ଦିର ଯିମୁ ସାଙ୍ଗମାନେ। ବାବୁ ମୋବାଇଲ କେ ଧରବାର୍ ଲାଗି କରୁଛେ। ଏ ରିହାନ୍ସ, ଦେଖି ପାରୁଛନ୍, ଆଉ ରଶ୍ମି ରେଡି ହଉଛନ୍ ମନ୍ଦିର ଯିବାର୍ ଲାଗି। ଏଟା ରିହାନ୍ସର ମା ରେଡି ହଉଛନ୍। ଏ, ପଇସା ଜୁଲା କେନ୍ତା? ରିହାନ୍ସର ପଇସା ଗୁଟେକେ ତାର୍ କୁଣି ନେ ଭରି ଦେଲୁ ଯେ ଚିଲଉଛେ। ଏଟା ତାର୍ କୁଣି, ପଇସା କୁଣି, ଦେଖି ପାରୁଛନ୍। ଧର, ଧର, ଧର। ଚୁପ୍ ପଡ଼ିଦେଲା ତାର୍ ପଇସା କୁଣିକେ ଧରଲା। ରିହାନ୍ସର ବ୍ୟାଙ୍କ ଲେଖା ହେଇଛେ, ରିହାନ୍ସ ବ୍ୟାଙ୍କ, ଉନ୍ନତ ମାଝୀର ବ୍ୟାଙ୍କ। ନାଇଁ ବାବୁ? କେନ୍ ବାଟନୁ ଘେସୁରୁଛେ? ରିୟାଂଶର ବ୍ୟାଗ ଫାଟିଗଲା। କେନ୍ ଲେଗ୍ନୁ ପଡ଼ଲା? ଅଲରେଡ଼ି ଗାଇଜ୍, ଆମେ ବାହାରି ଗଲୁ ନା ମନ୍ଦିର, ଯେନ୍ଟାକି କହୁଥିଲି ଆପଣମାନଙ୍କୁ, ଘୋଗେର। ଆମେ ଯାଉଛୁ ଛତିଶଗଡ଼ ଦେଭୋଗ, ଗାଁ ହେଲା ଘୋଗେର। ତ ମନ୍ଦିର ଯାଉଛୁ ଗାଇଜ୍। ଏଟା ରିହାଂଶ ବାବୁ ବସିଛନ୍। ରିହାଂଶ ବାବୁ ବସିଛନ୍ ଆଉ ମୁଇଁ ଯାଉଛୁଁ। ଏଟା ଆପଣମାନେ ଦେଖିପାରୁଛନ୍, ଆମେ ଗାଡ଼ିନେ ଅଛୁ। ଆଉ ରିହାଂଶର ମା, ମୁଇଁ ଏଟା ମନ୍ଦିର ଯାଉଛୁଁ, ଘୋଗେରର ମନ୍ଦିର, ଯେନ୍ଟାକି ଦେଭୋଗ ସାଇଡ୍ ଅଛି। ଦେଖ ଗାଇସ୍, ଆମେ ଅଲରେଡ଼ି ପହଞ୍ଚି ଗଲୁ ଛତିଶଗଡ଼ର ବର୍ଡର, ଓଡ଼ିଶା ଆଉ ଯେନ୍ଟାକି ଛତିଶଗଡ଼ ବର୍ଡର ଅଛେ। ମୁଇଁ ବ୍ୟାକ୍ କ୍ୟାମେରା କରି କରି ଆପଣମାନକେ ଛତିଶଗଡ଼ର ବର୍ଡର ଦେଖେଇ ଦଉଛେ। ଆମେ ଅଲରେଡ଼ି ଓଡ଼ିଶାରୁ ଛତିଶଗଡ଼ ପଲେଇ ଆସିଲୁ। ଆମେ ଯାଉଛୁ ଘୋଗେର, ଯେନ୍ଟାକି ଘୋଗେର କହେସନ୍। ଆଉ ଏଟା ଆପଣମାନେ ଦେଖିପାରୁଛନ୍ ମେନ୍ ରୋଡ୍, ଯେନ୍ଟାକି ଓଡ଼ିଶାରୁ ଛତିଶଗଡ଼ ଆସବାର୍ ଲାଗି। ଆଉ ଟିକେ ଦୂର ଅଛି, ଆମେ ପହଞ୍ଚି ଯିମୁ ବର୍ଡରକେ। ହ୍ୟାଲୋ ଗାଇସ୍, ଏଟା ହଉଛି ବର୍ଡର। ଆଉ ଆମେ ଓଡ଼ିଶାରୁ ପାର୍ ହେଇବୁ, ଛତିଶଗଡ଼କେ ପହଞ୍ଚିବୁ। ବୋର୍ଡରେ ହିନ୍ଦୀରେ ଲେଖା ହେଇଛି ଛତିଶଗଡ଼ ବୋଲିକରି। ଦେଖିପାରୁଛନ୍, ରାସ୍ତା ପୁରା ସୁନସାନ ଅଛି। ଅଲରେଡ଼ି ଆମେ ପହଞ୍ଚି ଗଲୁ ଘୋଗେର। ଏଟା ଘୋଗେର ଗାଁ, ଆପଣମାନେ ଦେଖିପାରୁଛନ୍। ଚାଲ। ଅଲରେଡ଼ି ଆଜ୍ଞା ମୁଇଁ ମନ୍ଦିର୍ ନେ ଅଛେଁ, ଦେଖିପାରୁଛନ୍ ଶିବ ମନ୍ଦିର୍। ଏନ ରିହାଁସ ମାନେ ବସିଛନ୍। ବମଲେଶ୍ୱରୀ ମନ୍ଦିର ଦେଖିପାରୁଛନ୍ ଆପଣମାନେ। ପତାକା ଉଡୁଛେ। ଏଟା ହଉଛେ ବମଲେଶ୍ୱରୀ ମନ୍ଦିର। ଆପଣମାନେ ଦେଖିପାରୁଛନ୍, ଏଟା ବମଲେଶ୍ୱରୀ ମନ୍ଦିର ଆଉ ଏଟା ମା ତୁଳସୀ ଦେବୀ ଆଉ ଏଟା ହଉଛେ ଶିବ ମନ୍ଦିର। ଆପଣମାନେ ଦେଖିପାରୁଛନ୍। ହଁ ଆଜ୍ଞା, ଅଲରେଡ଼ି ଆମେ ପୂଜା କରି ସାରଲୁ ନା, ମା ବି ଜଗିଥିଲେ, ଆଉ ଆମେ ଏବେ ଘର୍ ଯାଉଛୁ ନା, ଆଜ୍ଞା ଶୋଇଦେଲା। ଆଉ ଆମେ ଆସିଥିଲୁ ଏଟା। ମାର୍ ମନ୍ଦିର। ଆମେ ପୂଜା କରି କରି ଅଲରେଡ଼ି ଫେରୁଛୁ ନା। ଏବେ ଯିବା ଫେର୍ ଆମର୍ ଭାଉଜ ଘରକେ। ଆମେ ପୂଜା କରିକି ଫେରୁଛୁ। କ୍ୟା ବୋଲିକରି? ହାଏ ଦୋସ୍ତ, ମୁଇଁ ଅଛେଁ ଏଟା ଦାଦା ଘରେ, ଘୋଗେର୍ ନେ। ଆଉ ଏଟା ଭାଉଜ ଘର୍, ଦାଦା ଭାଉଜ। ଏନ ଗେଷ୍ଟ ମାନେ ଆସଲେ ବସା ବସି କରସନ୍। ଦାଦା ସରପଞ୍ଚ ଅଛନ୍, ତାଙ୍କର କାର୍ ଗୁଟେ ଅଛେ ଏଟା। ଆଉ ଭିତରେ ବାବୁ, ରିହାନ୍ସ, ତାପରେ ଭାଉଜ ସମସ୍ତେ ଅଛନ୍। ମୁଇଁ ଦେଖେଇ ଦଉଛେଁ ଆପଣମାନକେ। କାର୍, ଦାଦାର କାର୍। ଏନେ ଅଛେ ରିହାନ୍ସ ବାବୁ। ଏଟା କାହାର ବାର୍ଥଡେ ଥିଲା ଯେ? ବାର୍ଥଡେ କାହାର ଥିଲା? ଓହୋ, ଏନ ରିହାନ୍ସ ଅଛେ। ଭାଉଜ, ହାଇ କରିଦିଅ। ଖାଲି ବ୍ଲଗ୍ ବନାସନ୍। ତ ଏବେ ଭିତରେ ଭଉଣୀମାନେ ଅଛନ୍। ତ ଏ ଭିତରକେ ଟିକେ ଯିମା। ଏନ ତ ଭାଉଜ ମାନେ ଅଛନ୍। ସମସ୍ତେ ଏଟା ଟିଭି ଦେଖୁଛନ୍। ହାଇ କରିଦିଅ। ବେନା, ହାଇ କରିଦିଅ। ଅନ୍ଧାର ଏତେ ଅଛ, ତମେ ତ ଦେଖି ନାଇଁ ହେବା ନା। ହଁ, ଏବେ ଦିଶଲା। ଏଟା ଯେନ୍ଟା ଭାଉଜ ଘର, ନୂଆ ଘର। ହାଇ। ଏନକେ ବାଥରୁମ୍ ଅଛେ, ଏକ୍ସଟ୍ରା ଏକ୍ସଟ୍ରା ଅଛେ ସବୁ। ଇନ କେନ୍ କିଚେନ୍ ଏଇଟା ନାଇଁ? ଓ, ଭିତରେ। ଓହୋ। ଓହୋ। ଛୋଟିଆ କରି ବନେଇ ଦେଇଛନ୍ ନାଇଁ କି? ମତଲବ ଆଗେ ବନେଇ ଦେନୁ ଏଟା। ଆଗେ ବନେଇ ଦେଲୁ ନା ଅଚାନକ। ହଁ, କିଚେନ୍। ଏଟା ଆଡଭାନ୍ସ ରଖିଛ, ୟେସ୍। ସେନ ବି ବାଥରୁମ୍ ଅଛେ, ଏନ ଗୁଟେ ବାହାରନିଆ ବାଥରୁମ୍ ଅଛେ। ନୂଆ ଘର ଲାଗି ସେଟା ସିମେଣ୍ଟ ରଖିଛନ୍, ଦେଖି ପାରୁଥିବେ। ବାହାରେ କୁଲର ଗୁଟେ ପକେଇ ଦେଇଛନ୍। ଏବେ ତ ଖରା ମାସ ଆରମ୍ଭ ହଉଛେ, ତ ଏନକେ ସଭେ ବସା ବସି କରସନ୍ ଗେଷ୍ଟ ମାନେ। ଏନ ରେଷ୍ଟ ରୁମ୍ ଗେଷ୍ଟ ମାନଙ୍କର, ଏନ ଭାବି ଦାଦା ରହସନ୍ ଏ ଭିତରେ। ଭାଉଜ ଘର ରୁମ୍ ସଜେଇଛନ୍ ବି। ଛୋଟିଆ ରୁମ୍ କେ ବଢ଼ିଆ କରି ସଜେଇଛନ୍। ବେଡରୁମ୍। ଗୋଟେ ମିରର ଅଛି। ଫାଟି ଯିବା ଏଟା ଚଢ଼ି ଚଢ଼ି କରି। ହାଇ କରିଦିଅ। ହାଇ। ହାଇ। ଭାଞ୍ଜି, ଆମର କ୍ୟୁଟ୍ ଭାଞ୍ଜି ନାଇଁ? ଏଟା କାଣା ହେ? ଷ୍ଟାର। ବହୁତ ବଢ଼ିଆ ଲାଗୁଛେ। ଆମେ ମନ୍ଦିର ଆସିଛୁଁ, ବାକି ଏନ୍ଜୟ ବି କରୁଛୁଁ। ଦାଦା ଭାଉଜ ଘରକେ ଆସିକରି ବହୁତ ବଢ଼ିଆ ଲାଗୁଛେ। ଦାଦା ଆରୁ ଭାଉଜ ଯଦି କହେମେ ବେଲେ ଆରାମସେ ହଁ ବୋଲବେ ନା। ଭାଞ୍ଜି, ଆଉ ଥରେ ହାଇ କରିଦିଅ, ଆଉ ଥରେ ହାଇ। ସବୁ ଜାଣିଛନ୍। ଫ୍ଲାଇଂ ପପି। ଆମର ବାବୁକେ ଫ୍ଲାଇଂ ପପି ଦଉଛ? ହେଁ? ବାବୁକେ ଫ୍ଲାଇଂ ପପି ଦଉଛ? ହାଇ। ଏବେ ମୋବାଇଲକେ ଦେଖିଲା। ଭାବି, ଆଉ ଥରେ ହାଇ କରି ଦେଖ। Hello, hello. ଏ ତ ବାବୁକେ ଦେଖ କେନ୍ତା ଦେଖୁଛି। ମୋବାଇଲ, ମୋବାଇଲ ପୁରା ଦେଖ। ପୁରା ମୋବାଇଲ। ଆଦତ ନାଇଁ କରବା ଜାଦା। ମୋବାଇଲ ସବୁ ବାଲ ବଚ୍ଚା ଏମିତି ନା ଖାଲି ମୋବାଇଲ। ନା, କେନ ବାହାରେ ଛୁଆନ୍ ମାନେ। 12 ବଜେ ତକ୍ ବେଶୀ ରାତି ନେ। 12 ବଜେ ରାତି? ହଁ, 12 ବଜେ ରାତି। ଜଲଦି ତ ଦେଖୁ ଆବାଜ, ଦେଖୁ ଆବାଜ, ଦେଖୁ ଆବାଜ ନି ଲାଗତା। ଓହୋ। ଦେଖୁଛି ସେ ବି। ଏତେ ଦୂର ଦେଖେଇ ହଉଛି କେ? ହଁ ବାବୁ। ପାଉଡର। ବାବୁ ରେଡି ହଉଛି ଯିବାର ଲାଗି। ଆଜି ଯିବାଟା ନାଇଁ, ସେ କହୁଛେ ବାର ବାର। ନାଇଁ ବାବୁ, ଦେଖ, ହବ ନା, ଆଉ ନେକ୍ସଟ ଆସମା, ଆଉ ନେକ୍ସଟ ଆସମା, ନେକ୍ସଟ, ନେକ୍ସଟ। ନାଇଁ, ନାଇଁ, ନାଇଁ। ଆଜି ଯିବା ହବା ନା। ତମେ ନନ୍ଦନ ଭାଉଜ ପରେ ଦେଖ ଆରୁ ଦାଦାକେ ଯେନ୍ତା କରି ବି ରିକ୍ୱେଷ୍ଟ କର କି ଯିମୁ ବୋଲିକିରି। ଆଉ ଖରା ମାସେ ଯିମୁ, ବଢ଼ିଆ ଲାଗ୍ବା। ରୁମାଲ ଅଛି, ରୁମାଲ ନାଇଁ କରିଦେ। ରୁମାଲ ଅଛି, ଛୋଟ ବାଲା। ହାଏ ଗାଇସ୍, ତ ଆପଣମାନେ ଦେଖିପାରୁଛନ୍, ଆମେ ରିଟର୍ନ କରୁଛୁ ନା। ଟାଇମ୍ 4ରୁ 4:30 ହେଇଗଲା ନା। ତ ଆମେ ଘୋଗେରରୁ ଏଟା ବର୍ଡର ପାର କଲୁ ନା, ପଲେଇ ଆସୁଛୁ ନା ରିଟର୍ନ ମନ୍ଦିରରୁ। ଦାଦା ଘରେ ରହଲୁ, ଖାନା ପିନା ଦାଦା ଘରେ ଏକା ଖାଇଲୁ, ଆଉ ଗାଁ ପହଞ୍ଚି ଯିମୁ। ତ ଆମେ ବାଇକ୍ ନେ ଅଛେ, ଆଉ ରିହାନ୍ସ ବେଟା ପଛ୍ ବାଟେ ଠକଉଛେ।